ହ୍ୟାଲୋ ଫ୍ରେଣ୍ଡସ୍, ହାଏ, ନମସ୍ତେ। କେନ୍ତା ଅଛନ୍ ଆପଣମାନେ? I Hope, ମୁଇଁ ଆଶା କରୁଛେଁ ଯେ ଆପଣମାନେ ଭଲ୍ ଥିବେ ବୋଲି। ମୁଇଁ ବି ବହୁତ ଭଲ୍‌ରେ ଅଛେଁ ଆରୁ ସ୍ୱାଗତ କରୁଛେଁ। ମୁଇଁ ରୋଶନୀ ଆପଣମାନଙ୍କୁ ମୋର୍ ଚ୍ୟାନେଲ୍‌ରେ ସ୍ୱାଗତ କରୁଛେଁ। ଆରୁ ଏଛିନ୍ ସକାଲ ଟାଇମ୍ ଇଟା ହଉଛେ, ଆରୁ ଇହାଦେ ନିକେଁ ବହୁତ ଦିନ ପରେ ଆମେ ଇନ ବେଲେ, ଯେନ୍ ଗହମ୍ ଥିଲା ସେଟା ପିସାବାର୍ ଲାଗି କାଲି ମା ବାଛୁଥିଲା ଯେ ସେଟା ଏକା ସନ୍ଧ୍ୟାତି କାଲି ପିସିକିନା ଆନି ଦେଇଥିଲେ ନ ଦାଦା। ରାତି ରୁଟି ଦୁଇ ତିନିଟା ବନାବାର୍ ଲାଗି କହୁଥିଲେ ଯେ ମୁଇଁ ଏକା ମନା କରିଦେଲି ଯେ ନାଇଁ, କାଲି ସକାଲେ ବନାମୁ ନ, ସବୁ ଲୋକର୍ ଲାଗି ଏଛିନ୍ କେତେ ବେଲ୍ ତକ୍ ବନାମି ଏନ୍ତା କହିକିରି, କାଇଁନା ରୁଟି ବନାବାର୍ ଲାଗି ବହୁତ ଟାଇମ୍ ଲାଗିଯାଏସି କିନି, ହେଥିର୍ ଲାଗି ଏକା ମୁଇଁ ମନା କରିଦେଇଥିନି କାଲି। ଆରୁ ଇଟା ସକାଲର୍ ଟାଇମ୍, ଯେତେ ବି ଗହମ୍ ଥିଲା କିନି ବେଲେ ସବୁ ପୁରା ଭଲ୍‌ସେ ବାଛି ବୁଛା କରି ପାଛ୍ରିକିନା ମା ଦେଇ ଦେଇଥିଲା, ସେଟା ପୁରା ମସିନ୍ ତି ଇଏ କରବାର୍ ଲାଗି, ପିସାବାର୍ ଲାଗି। ଆରୁ ଇଥର କିନି ବେଲେ ବାପା ଯେବେ ବି ଯାଏସନ୍ ବେଲେ ନିକେଁ ପିସାଲେ ନିକେଁ ପୁରା ଦରଖଣିଆ ହେଇକିନା ପୁରା କେନ୍ ପିସାସି ମୁଇଁ କହି ତ ନି ପାରେ, ବାକି ଟିକେ ଦରଖଣିଆ ହେଇକିନା ବେଲେ ସବୁବେଲେ ପିସି ହଉଥିସି ଯେ ଇଥର ପୁରା ଭଲ୍‌ସେ ପିସିକିନା ଆନିଛନ୍, ପୁରା ପ୍ଲେନ୍ ହେଇଛେ ଇନ। ତ ଏଛିନ୍ ମୁଇଁ ଇଟା ରୁଟି ବନାବାର୍ ଲାଗି ଏକା, ସମସ୍ତଙ୍କର୍ ଲାଗି ଏକା ଇଟା ରୁଟି ବନାବାର୍ ଲାଗି କାଢ଼ିଛେଁ। ଆରୁ ଗରମ୍ ପାନି ତି ଏକା ଇତାକେ ଭଲ୍‌ସେ ଚଟକି ଚୁଟକା ଦେମି। ଆରୁ ମୁଇଁ ଆଜି ତନୁଜା ଦିଦିଙ୍କର୍ ବିଷୟ ତି କିଛି କହେବାର୍ ଲାଗି ଚାହୁଁଛେଁ। ତ ଆପଣମାନେ ଜାନିଥିବେ ତନୁଜା ଦିଦି ସମ୍ବଲପୁରର ଆଏ, ଆରୁ ବହୁତ ଦିନରୁ ବେଲେ ଏଛିନ୍ ତାଙ୍କର୍ ଡେଲିଭରି ହେଇଗଲାନ। ଆର୍ ବହୁତ ଦିନରୁ ସେମାନେ ବି ସପନା ଦେଖିଥିଲେ ଯେ ହଇ ତାଙ୍କର୍ ବି ଛୁଆ ଗୁଟେ ହେବା ବୋଲିକିନା। ଏତେ ଦିନ ୱେଟ୍ କରଲା ପରେ ଫାଇନାଲି ତାଙ୍କର୍ ଡେଲିଭରି ହେଇଗଲା। ଆରୁ କାଣା ହେଇଗଲା ସେଟା ବି ଆପଣ ଜାନିଛନ୍, ନିନି ଗୁଟେ ହେଲା ତାଙ୍କୁ। ଖୁସ୍ ଲାଗଲା। ତାଙ୍କର୍ ବ୍ଲଗ୍ ମୁଇଁ ଦେଖ୍‌ସିଁ। ମୁଇଁ ତ ହେନ୍ତା ବି ବେଲେ ହିନ୍ଦୀ ଚ୍ୟାନେଲ୍ ମୋର୍‌ଟା, ହିନ୍ଦୀ ବ୍ଲଗ୍ ମୁଇଁ ବନାସିଁ। ହେଲେ ଆଜି ମୁଇଁ ସମ୍ବଲପୁରୀ ବ୍ଲଗ୍ ବନଉଛେଁ। କିଜାନି ଭଲ୍‌ସେ ବେଲେ ସମ୍ବଲପୁରୀ ଏତେ ବେଲେ ଫାଷ୍ଟ ବି କହି ନି ଜାନେ, ହେଥିର୍ ଲାଗି ମାଇଣ୍ଡ ନି କରବେ ହେତାର୍ ଲାଗି। ତ ଦିଦି ସମ୍ବଲପୁରର ଆଏ, ମୁଇଁ ଜାନିଛେଁ। ଆର୍ ମୁଇଁ ତ ବଲାଙ୍ଗୀରର, ତାଙ୍କର୍ ଡିଷ୍ଟ୍ରିକ୍ଟ ଅଲଗା, ମୋର୍ ଡିଷ୍ଟ୍ରିକ୍ଟ ଅଲଗା, କିନ୍ତୁ ଲାଙ୍ଗୁଏଜ୍ ଗୁଟେ ଏକା। ତ ମୁଇଁ ତାଙ୍କର୍ ବ୍ଲଗ୍ ଦେଖ୍‌ସିଁ, ମୋର୍‌ଟା ହିନ୍ଦୀ ବ୍ଲଗ୍ ସିନା, ତାଙ୍କର୍ ସମ୍ବଲପୁରୀ ବ୍ଲଗ୍ ମୁଇଁ ଦେଖ୍‌ସିଁ। ତ ବହୁତ ଦିନୁ ସେମାନେ ଛୁଆର୍ ଲାଗି ବେଲେ ବହୁତ ଇଏ ଥିଲେ, 10 ବର୍ଷ ହେଲା। ସେମାନେ ବହୁତ ବେଲେ ତାଙ୍କର୍ ଗୁଟେ ସପନା ଥିଲା ତାଙ୍କର୍ ବି ଛୁଆ ହେବାର୍ ଲାଗି। ତ ସେ ଫାଇନାଲ୍ ତାଙ୍କର୍ ଛୁଆ ଗୁଟେ ହେଇଗଲା, ଡେଲିଭରି ହେଲା, ସି-ସେକ୍ସନ୍‌ରେ ଏକା ହେଲା, ଆପଣମାନେ ଜାଣି ବି ଥିବେ। ତ ଖୁସ୍ ଲାଗଲା ବେଲେ ଗୁଟେ ଦେଖୁନ୍, ଗୁଟେ ମା ଯଦି ମ୍ୟାରେଜ୍ ହେଇକିନା ତାଙ୍କର୍ ଛୁଆ ନି ହଉଥିଲେ ବି ଲୋକମାନେ ବି କେତେ କଥା କହୁଥିସନ୍, ସାମ୍ନା ଥି ସିନା ନି କୁହନ୍, ଆରୁ ପଛେ ତ କେତେ କଥା କହୁଥିସନ୍ ନି କେଁ, ଦିଦିକେ ବି ସୁହବାକ୍ ପଡ଼ୁଥିବା। ମୁଇଁ ଗାଁର୍ ଟୁକେଲ୍ ଗୁଟେ, ମୁଇଁ ଜାନିଛେଁ, ଗାଁ ଥି ବି କେତେ ଲୋକ୍ ଅଛନ୍, ଶୁନିଛେଁ, କେତେ ଲୋକ୍ ସାମ୍ନା ଥି ନି କହେଲେ ବି ପଛେ କହେସନ୍ ଯେ ହଏ, ମ୍ୟାରେଜ୍ ହେଇକିନା ବର୍ଷେ ହେଲା କି 2 ବର୍ଷ ହେଲା, ଛୁଆ ପିଲା ଗୁଟେ ନି ହେବା କହିକିରି। ହେଲେ ବି ଟିକେ ଦୁଃଖ୍ ଲାଗ୍‌ସି ଗା ଶୁନିକିନା। ଦିଦି ବି ଏତେ ଦିନୁ ବେଲେ ୱେଟ୍ କରିଥିଲେ, ଆର୍ ତାକର୍ ଯେନ୍ ମା ହେବାର୍ ସପନଟା ପୁରା ହେଇଗଲା। ତାଙ୍କର୍ ବ୍ଲଗ୍ ଦେଖଲେ ନା ଭଲ୍ ଲାଗ୍‌ସି, ଖୁସି ଲାଗ୍‌ସି ଯେ ଚାଲ ଏତେ ଦିନୁ ୱେଟ୍ କରିଥିଲେ, ତାକର୍ ଗୁଟେ ସପନାଟେ ପୁରା ହେଇଗଲା, ଯାହା ଚାହୁଥିଲେ ପ୍ରଭୁ ସେଟା ତାଙ୍କୁ ଦେଇଦେଲେ କହିକିରି। ଆର୍ ସମସ୍ତେ ତାଙ୍କର୍ ଫ୍ୟାମିଲିର୍ ପୁରା ଖୁସ୍ ଅଛନ୍, ସମସ୍ତେ ଆସିଛନ୍, ତାଙ୍କର୍ ମା ବି ଅଛନ୍ ତାଙ୍କର୍ ଘରେ। ଭଲ୍ ଲାଗ୍‌ସି ଦେହବାର୍ ଲାଗି। ଆରୁ ଟୁକେଲ୍ ପିଲା ହଉ କି ଟୁକେଲ୍ ହଉ, ଯାହା ବି ହଉ, ଭଲ୍‌ସେ ହେଇଗଲେ ହେତ୍‌କି ତାଙ୍କର୍ ଲାଗି ବଡ଼୍ କଥା। ତ ମୁଇଁ ତାଙ୍କର୍ ବ୍ଲଗ୍ ଦେଖିଥିଲି, ଭଲ୍ ଲାଗଲା। ସେଥିର୍ଲାଗି ତାଙ୍କର୍ ବିଷୟ ଥି ଟିକେ ବେଲେ ଗୁଟେ ଫିଲିଙ୍ଗସ୍ ଗୁଟେ ମା'ଟା ଥିସି, ଅଲଗା ଲୋକର୍ ଛୁଆମାନକେ ଦେଖଲେ ବି କିନି ଟିକେ ନିଜକେ ବି ଇଏ ଲାଗୁଥିସି ଯେ ହଏ, ମୋର୍ ଛୁଆ ବି ଗୁଟେ ହେଇଥିତା ଏନ୍ତା ବୋଲି। ଏତେ ବର୍ଷ ହେଲା ଦିଦି ନିଜେ ଟିକେ ବି ତ ଭାବି ତ ଥିବେ, ତାଙ୍କର୍ ଗୁଟେ ଫିଲିଙ୍ଗସ୍ ବି ତ ହେଇଥିବା ଅଲଗା ଲୋକର୍ ଛୁଆମାନକେ ଦେଖିକିନା। ଲେକିନ୍ ଆଜି ତାଙ୍କର୍ ସପନା ବି ପୁରା ହେଇଗଲା, ଭଲ୍ ଲାଗଲା, ଛୁଆ ଗୁଟେ ହେଇଗଲା ବୋଲି, ଭଲ୍‌ସେ ପୁରା, କିଛି ଅସୁବିଧା ବି ନିହି। ଆରୁ ସି-ସେକ୍ସନ୍ ଥି ଏକା ହେଲା, ଠିକ୍ ସେ ହେଇଗଲା। ଖୁସ୍ ଲାଗଲା ତାଙ୍କର୍ ବ୍ଲଗ୍ ଦେଖିକିନା, ଜାନଲି ଯେ ହଏ ଏତେ ବର୍ଷ ପରେ। ନର୍ସିଂ ହୋମ୍ ହସ୍ପିଟାଲ୍ ଯେନ୍ ସେନ ଏକା ହେଲାନ। ଆରୁ ଯେତେ ବି ବ୍ଲଗର୍ ମାନେ, ସମ୍ବଲପୁରୀ ବ୍ଲଗର୍ ମାନେ ଅଛନ୍ କିନି ବେଲେ ସମସ୍ତେ ଦେଖସନ୍ ତାଙ୍କର୍ ବ୍ଲଗ୍, ମୁଇଁ ବି ଦେଖସି, ବାକି ମୋର୍‌ଟା ତ ହିନ୍ଦୀ ଚ୍ୟାନେଲ୍, ମୁଇଁ ହିନ୍ଦୀରେ ଏକା ଇନ ଭଏସ୍ ଓଭର୍ ଦେସି ଆର୍ ହିନ୍ଦୀରେ ଏକା ମୋର୍ ବ୍ଲଗ୍ ବନାସି ସବୁଥି। ତ ବସ୍ ସେତ୍‌କି ଏକା କହେବାର୍ ଥିଲା। ଗୁଟେ ମା ହେବାର୍ ଖୁସିଟା ଯେନ୍ ନା ଦିଦି ପାଇଗଲେ, ଏତେ ବର୍ଷ ନୁ ୱେଟ୍ କରିଥିଲେ ଯେ। ତ ଇହାଦେ ଇନ ଦେଖୁନ୍, ମୁଇଁ ଅଟା ଯେନ୍ ଥିଲା ସେଟାକେ ଚିଟକି ଦେଲି, ଆର୍ ଟିକେ ବେଲେ ତକ୍ ମୁଇଁ ରଖିଦେଇଥିନି ସାଇଡ୍ ଥି, ଟିକେ ବେଲେ ଭଲ୍‌ସେ ସ୍ମୁଥ୍ ହେଇକିନା ଇଏ ହେଇଯାଏସି ହେଥିର୍ ଲାଗି। ତାପରେ ପରେ ଇନ କିନି ମୁଇଁ ବେଲୁଥିଲି ରୁଟି ବେଲେ ମୋର୍ ଭାବି ଆସିଥିଲେ ଇନ ଆରୁ କହେଲେ ମୁଇଁ ବେଲି ଦେସିଁ, ତମେ ସେକି ଦିଅ, ଜଲ୍ଦି ଜଲ୍ଦି ହେଇଯିବା, ଇହାଦେ ଟିକେ ଲେଟ୍ ହେବା, ହେଥିର୍ ଲାଗି ମୁଇଁ ବେଲି ଦେସିଁ କହିକିରି। ଆରୁ ଇହାଦେ ଇନ ଭାବି ବେଲି ଦଉଛନ୍ ରୁଟି। ଆରୁ ମୁଇଁ ଏକ୍ଲା ଯଦି କରିଥିତି ବେଲେ କିନି ବହୁତ୍ ଟାଇମ୍ ଲାଗିଯାଇଥିତା, ବହୁତ୍। ଏକ୍ଲା ଲୋକ୍ ବେଲିକିନା ଫିର୍ ସେକବାଟା ଗୁଟେ ବହୁତ୍ ଲେଟ୍ ଲାଗିଯିସି। ଏକ୍ସପିରିଏନ୍ସ ଯାହାର୍ ଥିସି ବେଲେ ସେ ତ କରିନେସି, କିନ୍ତୁ ଯାର୍ ଏକ୍ସପିରିଏନ୍ସ ନି ଥାଏ ବେଲେ ତାର୍ଟା ତ ଲେଟ୍ ଏକା ହେସି। ଆର୍ ବେଲବାଟା ତ ଏନ୍ତା ବି ଟେଢ଼ା ମେଢ଼ା ହେଇଯାଏସି, ଭଲ୍ସେ ବେଲି ବି ନି ଜାନେ। ଆର୍ କେନ୍ଟା ପତ୍ଲା, କେନ୍ଟା ମୋଟା, କେନ୍ ଆଡ଼ୁ ପତ୍ଲା, କେନ୍ ଆଡ଼ୁ ଟେଢ଼ା, ଏନ୍ତା ହେଇକିନା ବେଲି ହେସି। ହେଥିର୍ ଲାଗି ଭାବି ଇନ ବେଲି ଦଉଥିଲେ। ଯେନ୍ତି କରି ବି ଆମର୍ ଘରେ ତ ହେତେ ବି ରୁଟି ନି ଖାଉଁ ଆମେ। କେବେ କେନ୍ତା ଯଦି ବନାବାର୍ ଥିଲା ହେଲେ ବନେଇ ଦେସୁଁ ଆର୍ ଖାଇସୁଁ, ନାଇଁ ତ ଇଟା ସକାଲର୍ ଟାଇମ୍। ଆର୍ ସକାଲେ ଆମେ କାଣା ଖାଇମୁ କହିକିରି ଇନ ନାସ୍ତା ବନେଇଥିନୁ। ଆରୁ ଚନା ଆରୁ ଆଲୁ ଯେନ୍, ସେଟାକେ ମା ଇନ କୁକର୍ ଥି ବସେଇ ଦେଇଥିଲା। ଚନା ଆଲୁ ତରକାରୀ ଯେନ୍, ସେଟା ବସେଇ ଦେଇଥିଲା, ସୁଖା ଏକା କରିଦେଇଥିଲା ନ। କଚା ବେଲେ ପାନି ଟିକେ କରିକିନା ଝୋଲ୍ କରିଥିତା ବେଲେ କିନି ଭଲ୍ ଲାଗିଥିତା, କିନ୍ତୁ କୁକର୍ ଥି ବସେଇ ଦେଇଥିଲା ହେ ପୁରା ପାନି ଚୁରି ଯାଇଥିଲା, ହେଥିର୍ ଲାଗି ପାନି ପୁରା ଇଏ ହେଇଗଲା, ତ ସୁଖା ସୁଖା ଏକା ହେଇଥିଲା। ଆର୍ ମୁଇଁ ଇନ ରୁଟି ଯେନ୍ ସେଟା ନିକେ ତେଲ୍ ଟିକେ ଟିକେ ଲଗେଇ ଦଉଛେଁ, ପରାଠା ଯେନ୍ କହେସନ୍, ହେନ୍ତା ତେଲ୍ ଟିକେ ଟିକେ ଲଗେଇ ଦଉଛେଁ, ଖାଇ ହେବା କହିକିରି, ଆର୍ ଟିକେ ସ୍ମୁଥ୍ ବି ହେବା କହିକିରି ଇନେ ତେଲ୍ ଟିକେ ଟିକେ ଲଗେଇ ଦଉଛେଁ। ନାଇଁ ତ ମୁଇଁ ଯେବେ ବି ବନାସିଁ ରୁଟି ବୋଲେ ମୋର୍ ଦ୍ୱାରା ତ ଭଲ୍ସେ ବନେନି। ଆର୍ ବାଇଚାନ୍ସ କେବେ ଚାଲ ଭଲ୍ସେ ବନିଗଲା ବୋଲେ ବନିଗଲା, ନାଇଁ ତ ନାଇଁ। ତ ହେଥିର୍ ଲାଗି ତେଲ୍ ଟିକେ ଟିକେ ଦେଇ ଦଉଛେଁ। ଭାବି ଇନ ବେଲିକି ସାରଲେ ଆରୁ ଗଲେନ। ଆର୍ ମୋର୍ଟା ବି ଇନ ସରିଗଲାନ, ଯେତେ ବି ବୋଲେ ରୁଟି ବେଲି ଦଉଥିଲେ ସବୁ ସେକି ସାରିଥିଲି। ଆରୁ ଇଛନ୍ ପୁଛା ପୁଛି ଇଟା କରିଦଉଛେଁ ଟିକେ। ଆର୍ 12 ବଜାର୍ ଲାଗି ରାନ୍ଧବାର୍ ବି ଅଛେ। ସକାଲେ ଆମେ ଇହାଦେ ରୁଟି ବନେଇ ସାରଲା ପରେ କିନି ଭାତ୍ ଟିକେ ମା ଲଗେଇ ଦଉଥିଲା, ଚାଉଲ୍ ଟିକେ ଲଗେଇ ଦେଇଥିଲା। ଆରୁ ସେଟା ବି ହେଇଗଲାନ, ଖାଲି ତରକାରୀ ଯେନ୍ ଅଛେ ସେନ ଯାହାକେ ଖାଇବାର୍ ଅଛେ ବୋଲେ ସେ ଖାଇଦେବା। ମା ସକାଲୁ ଏକା ରାନ୍ଧି ଦେସି ଭାତ୍, ସକାଲ୍ ସକାଲ୍ ଏକା। ଆରୁ ମୁଇଁ ଇନ ଯେତେବେଲେ ସେକୁଥିଲି କିନି ବେଲେ ରୁଟି ଯେତ୍କି ସେକି ସେକି ରଖୁଥିଲି, ହେତ୍କି ମା ପୁରା ଦେଇ ଦଉଥିଲା ନ, ଗରମ୍ ଗରମ୍ ଥିଲା, ହେଥିର୍ ଲାଗି ସଭେ ଖାଇ ପକାଲେ। ଆରୁ ଇହାଦେ ମୁଇଁ ନି ଖାଏବାର୍, ମା ଆର୍ ମୋର୍ ଭାବି ଯେନ୍ ନି ଖାଏବାର୍ ତାଲ୍, ତ ଆମେ ଜଲ୍ଦି ସେ ଖାଇନେମୁ। ଆରୁ ମୁଇଁ ଇ କପଡ଼ା ଯେନ୍ ଦେଖୁଥିନି ଧଲାଟା, ଇଟା ମୁଇଁ ରୁଟି ସେକବାର୍ ଲାଗି ଏକା ଏକ୍ସଟ୍ରା ଅଲଗା ବନେଇଛେଁ। ଆରୁ ବାକି କପଡ଼ା ଯେନ୍ ଅଛେ, ସେଟା ତ ଆମେ ଚୁଲ୍ହା ପୁଛା ପୁଛି କରବାର୍ ଲାଗି ୟୁଜ୍ କରସୁଁ। ତ ଇନ ଅଟା ଟିକେ ରହିଯାଇଥିଲା, ତ ସେଟାକେ ମୁଇଁ ଇନ ଛାନିକିନା ରଖିଦେମି ଅଟା ଭିତରେ, କାହିଁନା ବେଲେ ଖରାପ୍ ହେଇଯାଏସି ନି ତ, ଏନ୍ତା ଏକା ରଖିଦେମି ବେଲେ ନିକେ ଖରାପ୍ ହେଇଯାଏସି, କିଡ଼ାମାନେ ଯେନ୍ ଲାଗସନ୍ ହେନ୍ତା ହେଇଯାଏସି, ହେଥିର୍ ଲାଗି ମୁଇଁ ଇଟା ଛାନିକିନା ଇନ ରଖିଦଉଛେଁ। ଆର୍ କପଡ଼ାଟା ଯେନ୍ ଥିଲା ସେଟା ଓଦା ଥିଲା, ମୁଇଁ ଓଦା କରିକିନା ଏକା ଯେନ୍ ମୁଇଁ ପିସିଥିନି ନା ଅଟା ବେଲେ ସେନ ମୁଇଁ ଢାକି ଦେଇଥିନି। ନାଇଁ ତ ସେଟା ଜଲ୍ଦି ଶୁଖିଯିସି କିନି, ହେଥିର୍ ଲାଗି ମୁଇଁ ହେନ ଢାକି ଦେଇଥିନି କପଡ଼ା ଓଦା କରିକିନା। ଆର୍ ଗୁଟେ କପଡ଼ା ଏକ୍ସଟ୍ରା ମୁଇଁ ରଖିଥିନି ରୁଟି ସେକବାର୍ ଲାଗି, ତ ସେଟା ବି ହେଇଗଲାନ। ମୁଇଁ ଭାବିକେ ଦେଇ ଦେଇଥିଲି ଶୁଖେଇ ଦେବାର୍ ଲାଗି, ଶୁଖେଇ ଦେଇଛନ୍। ଆରୁ ଇହାଦେ ମତେ ଘର୍ ପୁଛବାର୍ ଅଛେ, ତ ମୁଇଁ କପଡ଼ା ଇନ ଖୋଜୁଥିନି ବେଲେ କପଡ଼ା ଯେନ୍ ଥିଲା ନା ଘର୍ ପୁଛାଟା, ବେଲେ ବହୁତ୍ ଟି କପଡ଼ା ଅଛେ, କିନ୍ତୁ କଟନ୍ କପଡ଼ା କିନି ବେଲେ ଟିକେ ଜଲ୍ଦି ସେ ପୁଛି ନି ହୁଏ ସେନ, ଭଲ୍ ନି ଲାଗେ ପୁଛବାର୍ ଲାଗି। ତ ହେଥିର୍ ଲାଗି ମୁଇଁ ଇନ କପଡ଼ା ଖୋଜୁଥିନି। ଇନ ଗୁଟେ କପଡ଼ା ଥିଲା, ନାଇଟି ଗୁଟେ ଥିଲା ଯେ ସେଟା ଏକା ମୁଇଁ ଫାଡ଼ଲିନ, ୟୁଜ୍ ବି ନି କରୁଥି, ହେନ୍ତା ପଡ଼ିଥିଲା ଯେ ଇଟା ଲାଇଲନ୍ କପଡ଼ା କିନି ବେଲେ ସେଟା ଭଲ୍ ପୁରା ପୁଛି ହେଇଯାଏସି ଭଲ୍ସେ, ସ୍ଲିପ୍ ଭଲ୍ସେ ହେସି ବେଲେ ସେଟା ପୁଛି ବି ଭଲ୍ସେ ହେଇଯାଏସି। ଆର୍ ଯେନ୍ ଉନ୍ କପଡ଼ା ମାନେ ଥିସି, ସ୍ୱେଟର୍ ବାଲା କପଡ଼ା ମାନେ, ସେଟା ବି ଭଲ୍ସେ ପୁଛି ହେଇଯାଏସି। ତ ହେଟା ମୁଇଁ ଖୋଜୁଥିନି, ନି ମିଲି। ତ ଇ କପଡ଼ା ମିଲଲା ଯେ ଇ କପଡ଼ା ଥି ଏକା ଇହାଦେ ମୁଇଁ ଘର୍ ପୁଛବାର୍ ଅଛେ, ପୁରା ସବୁ ଘର୍। ଖାନା ବନେଇ ସାରଲୁନ, ଆରୁ 12 ବଜାର ଖାନା ଖାଲି ବନାବାର୍ ଅଛେ। ତ ଇନ ମୁଇଁ ଏଛେନ୍ ଘର୍ ପୁଛିଦେମି। ତାପରେ ଘର୍ ପୁଛା ସରଲେ ରନ୍ଧା ବଢ଼ା ଯାହା ବି କରବାର୍ ଅଛେ ସେଟା କରମି। ମା ବାହାରେ ଅଛେ, ବାହାରର୍ କାମ୍ ମାନେ ଟିକେ ଟିକେ ଦେଖି ନଉଥିସି, ହେଥିର୍ ଲାଗି ବାହାରେ ଯେତେ ବି କାମ୍ ଅଛେ, ବାବୁର୍ କପଡ଼ା ଧୁଇବାର୍ଟା ସବୁ ସେଟା ମାନେ ସବୁ ସରେଇ ଦଉଛେ ମା। ଆରୁ ମୁଇଁ ଇହାଦେ ଇନ ରାନ୍ଧି ସାରିଥିଲି, ଦେଖୁନ୍। ବେଲେ ମୁଇଁ ଭାତ୍ ଖାଲି ରାନ୍ଧି ଦେଇଥିଲି ଆର୍ ଦାଲ୍ଟା ଯେନ୍ ପରଝି ଦେଇଥିନି। ଆରୁ ଇନ ଯେନ୍ ପାଲକ୍ ନି କେଁ, ପାଲକ୍ ଥି ଆଲୁ ମିଶେଇକିନା ଇନ ମା ରାନ୍ଧିଥିଲା ଇ ସବଜି। ବେଲେ ଇ ଶାଗ୍ ଏକା କହେମି ନ, ଶାଗ୍ ଏକା କହେମି। ତ ହେଟା ଇନ ମା ରାନ୍ଧିଥିଲା, ତ ବାପା ଇନ ଆସିଥିଲେ କିନି ବାହାରୁ, ବେଲେ କାମ୍ ଲାଗି ଯାଇଥିଲେ ଦୁକାନର୍ ସାମାନ୍ ଆନବାର୍ ଲାଗି। ତ ତାଙ୍କୁ ମୁଇଁ ଇନ ଭାତ୍ କାଢ଼ି ଦଉଛେଁ। ବେଲେ ଭୋକ୍ ବି ଲାଗ୍ସି, ହେନ୍ତା ବି ବାହାରକେ ଯାଇକିନା କେନେ କିଛି ନେଇ ଖାଇଥିବାର୍ ଭିତରକେ, ଘର୍ ଭିତରକେ ଆଇଲ ବେଲେ ତ ଭୋକ୍ ଲାଗ୍ସି, ହାତ୍ ଗୋଡ଼୍ ଧୁଇକିନା ଖାଇବାର୍ଟା ଖାଲି ସେତ୍କି ଟିକେ ଭୋକ୍ ଲାଗୁଥିଲେ। ତ ଇନ ମୁଇଁ ବାପାକେ ଦେଇ ଦଉଛେଁ ଭାତ୍ କାଢ଼ିକିରି। ଆରୁ ଆଜି। ତ ଆଜି ସନ୍ଧ୍ୟାତି ଆସିଥିଲେ ମାମାମାନେ। ମାମାମାନେ ବୋଲେ ମୋ ଦିଦିଙ୍କର୍ ଯେନ୍ ଫାଦର ଇନ୍ ଲ ଆସିଥିଲେ। ତ ତାଙ୍କର୍ ଲାଗି ଖାନା ସବୁ ବନାବନି କରବାର୍ ଥି ମୁଇଁ କିଛି ବି ବ୍ଲଗ୍ ଆର୍ ସୁଟ୍ ବି ନି କରିପାରି। ତ ଇଟା ତାର୍ ନେକ୍ସଟ ଡେର ସକାଲର୍ ବ୍ଲଗ୍। ମୁଇଁ ଇନ ବସିଥିନି, ଉପରକେ ଆସିଥିନି ଏଡିଟିଂ କରବାର୍ ଲାଗି, ଆରୁ ଇନ ମୋର୍ ସାଙ୍ଗ ବି ଆଏଲା। ମୋର୍ ସାଙ୍ଗ ଆଏଲା ତ ତାକେ ଏକା ମୁଇଁ କହେଲି ତେଲ୍ ଟିକେ ଲଗେଇ ଦେ କହିକିରି, ତ ତେଲ୍ ସେ ଇନ ମତେ ଲଗେଇ ଦଉଥିଲା। ଆର୍ ଯେନ୍ ମାୟା ନି କହେସନ୍, ଜାମ୍ କହେସନ୍ ଯେ ଆମେ, ଅମରୁଦ୍ କହେସନ୍ ହିନ୍ଦୀ ତି, ତ ସେଟା ଇନ ଖଉଥିଲା ସେ ଇନ ଦେଖୁନ୍। ଆରୁ ଏଛିନର୍ ବ୍ଲଗ୍, ମୁଇଁ ଆଜିର୍ ବ୍ଲଗ୍ ଇନ ଏକା ଏଣ୍ଡ କରୁଛେଁ। ଚ୍ୟାନେଲ୍ ଥି ନୂଆ ଥିବେ ବୋଲେ ସବସ୍କ୍ରାଇବ୍, ସେୟାର, ଲାଇକ୍ କରବେ। ଆର୍ ଭିଡ଼ିଓ ଭଲ୍ ଲାଗ୍ବା ବୋଲେ ଲାଇକ୍ କରବେ, ସେୟାର କରବେ। ଫିର୍ ମିଲମା ଆର୍ ଗୋଟେ ବ୍ଲଗ୍ ଥି, ହିନ୍ଦୀ ବ୍ଲଗ୍ ଥି। Bye bye, take care, thank you.